ଜୟ ମା ସମଲେଇ ସାଙ୍ଗମାନେ, କେନ୍ତା ଅଛ? ଭଲ୍ ଅଛ? ଭଲସେ ଥିବ, ମୁଇଁ ଯାହା ଭାବୁଛେଁ। ଆଜକା ଆମେ ଗୁଟେ ଜାଗାକେ ବାହାରଲୁ, ବିଜୟପୁର। ଆଜକା ଦାଦାର ସାଙ୍ଗମାନେ ଅଛନ୍। ଦାଦା କହେଲେ ଯିମା କହେଲେ ଆଜ୍ ସକାଲୁ, ବେଲେ ଇଟା ବାହାରିଥିଲୁ ତାକର୍ ସାଙ୍ଗେ ଗାଡ଼ିଥି, ତାକର୍ ଗାଡ଼ିଥି। ଦାଦାର ଆଜ୍ ବହୁତ ଦିନ ସାଙ୍ଗମାନେ ହେବେ, ଯାହାକି ସେ ବହୁତ ମିସ୍ କରୁଥିଲେ, ହେଥିର୍ଲାଗି ମତେ କହେଲେ ଚାଲ୍ ଯିମା କହେଲେ। ଆଉ ଇଟା ସେ ଦାଦାନ୍ ମୋର୍ ଗାଡ଼ି ଡ୍ରାଇଭିଂ କରୁଛନ୍। ଆଉ ଆମେ ଯାଉଛୁଁ ଇଟା ତାକର୍ ନିକେ ଭେଟ୍ ପଡ଼ବାର୍ ଲାଗି, ତାକର୍ ସାଙ୍ଗମାନେ। ଆଉ ବେଶୀ ବିଲ୍ ଦୂର୍ ନାନ, ପହୁଞ୍ଚି ଗଲୁନ ତାକର୍ ସାଙ୍ଗମାନକର୍ ନିକେ। ଦାଦାର ସାଙ୍ଗ ଘରକେ ଯାଇକରି ଇଟା ତାକର୍ ବାରି ନିକେ ପଲେଇଛୁଁ। ଦାଦା ଆଉ ସଭେ ତାକର୍ ପୁରୁଣା ଯେତେ ବି ସାଙ୍ଗ ଥିଲେ ତାକର୍ ସଭେ ଆଇଛୁଁ ତାକର୍ ସାଙ୍ଗର ଆମ୍ ବାରି ଦେଖବାର୍ ଲାଗି, ଆମ୍ ବଗାନ ଦେଖବାର୍ ଲାଗି। କେତେ ଆମ୍ ଗଛ ଅଛି, ଚାଲ ଦେଖିଯିବ କହିଲେ ବେଲେ ଆମେ ସଭେ ଆଇଥିଲୁ। ଆଉ ଇଟା ଦାଦା ତାକର୍ ସାଙ୍ଗମାନକର୍ ସାଙ୍ଗେ କଥା ହଉଛନ୍, କହୁଛନ୍ କେନ୍ ତୁନ୍ ଶାଗ୍ ବେପାର୍ କଲେ ଭଲ୍ ଚଲତା କହିକରି ଦାଦା ଇଟା କଥା ହଉଛନ୍ ତାକର୍ ସାଙ୍ଗମାନକର୍ ସାଙ୍ଗେ। ଶୁନୁନ୍ କାଣା କହୁଛନ୍ ଯେ ଦାଦା ଇଟା। 40 ଟଙ୍କା, ଆଉ ପୁରା ଆମର ବେପାରୀମାନେ ନେଇଯାଉଛନ୍ କି ନି, ପୁରା କଟକ ଭୁବନେଶ୍ୱର ନେଇ, ତାକୁ ଥଟା ବୋଲେ 30କେ ମିଳିଯିବା। ଶୁନ, ଏଥର ପୁଟଲ ବେପାର କର୍ମା କହ ତ, ଚାଷ। ଶୁନ, ସେ ଟୁକୁ ନେଇ କେଁ, ଟୁକୁ ଫୋନ କରିବି ଭାଇ। ଏରା ସେ କେତେଟା ପୁଟଲ ତୁମର ଗଲେ 80 ଥିଲା। ଆମେ ସେନୁ ବାହାରି ଆସ୍ଲୁ ଖାନା ପିନା କରି କରି। ଭିଡିଓଟା ଦେଖବେ, ଯଦି ଭଲ୍ ଲାଗବା ଲାଇକ୍ ଓ ସବସ୍କ୍ରାଇବ୍ ଟିକେ କରିଦେବେ।